ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛ ସମସ୍ତେ? ମୁଇଁ ଆପଣମାନଙ୍କର ହେମନ୍ତ ବାବୁ। ଆପଣମାନକେ ମୋର୍ ଚ୍ୟାନେଲ୍ରେ ସ୍ୱାଗତ। ଟପିକ୍ ହଉଛେ, ତମେ ଗୁଟେ ଝିଅକେ ଲଭ୍ କରିଥିଲ ୟା ଗୁଟେ ପୁଅକେ ତମେ ଲଭ୍ କରିଥିଲ, ଆଉ ସେ ତମର୍ ସାଙ୍ଗେ ଚିଟିଂ କଲା ଆଉ ତମକେ ଛାଡ଼ିକରି ପଲେଇଗଲା। ତମେ ତାକେ ନେଇକରି ବହୁତଟେ ସପନା ଦେଖିଥିଲ, ହେଲେ ସେ ତମକେ ଚିଟିଂ କଲା, ତମକେ ଛାଡ଼ିଦେଲା ଆର୍ ସେ ପଲେଇଗଲା। ତ ପହଲା ଆମେ ଜାନମା ବ୍ରେକଅପ୍ ହେବାର ରିଜନ୍ କାଣା। ପହଲା ରିଜନ୍ ହଉଛେ ତମର୍ ଲଭ୍ ରିଲେସନସିପ୍କେ ବହୁତ ଦିନ ହେଇଗଲା ନା, ଆଉ ତମର୍ ସାଥିର୍ ମନ୍ ଭରିଗଲା ନା ତମର୍ ଉପରେ, ତ ସେଥିର୍ ଲାଗି ସେ ବ୍ରେକଅପ୍ କରବାକେ ଚାହଲା। ଆଉ 2 ନମ୍ବର ରିଜନ୍ ହଉଛେ ତମେ ଦୁଇ ଜଣଙ୍କର ମଝିନେ 3 ନମ୍ବର କିଏ ଗୁଟେ ଏଣ୍ଟ୍ରି ମାରିଛେ, ତାର୍ ଲାଗି ତମର୍ ବ୍ରେକଅପ୍ ହେଇଛେ। ଆଉ 3 ନମ୍ବର ରିଜନ୍ ତ ସମସ୍ତଙ୍କେ ଜଣା। 3 ନମ୍ବର ରିଜନ୍ ହଉଛେ ତମର୍ ଗର୍ଲଫ୍ରେଣ୍ଡର ତାଙ୍କର୍ ଘରେ ଜାଣି ସାରିଥିବେ, ସେଥିର୍ ଲାଗି ସେ ତମକେ ବ୍ରେକଅପ୍ କରବାକେ ଚାହଲା। ଇଟା ତ ହେଲା ବ୍ରେକଅପ୍ ହେବାର ରିଜନ୍। मुझे खोने के बाद एक दिन तुम मुझे याद करोगे। ଇ ବାଗୁର୍ ଭିଡ଼ିଓ ମାନେ ତମେ ଯେନ୍ ଷ୍ଟାଟସ୍ ଦଉଛ, ସ୍ୟାଡ୍ ସଙ୍ଗ ମାନେ ଶୁନୁଛ, ଇଟା ମାନେ ବେକାରିଆ କାମ କରୁଛ ତମେ, ହେଲା। ତମେ ପରେ ତାକେ ଭୁଲବାର ଅଛେ ପରେ କେଁ? ତମେ ଯେନ୍ ସେ ସ୍ୟାଡ୍ ସଙ୍ଗ ମାନେ ଶୁନୁଛ, ତାର୍ ଫଟୋ ମାନେ ଦେଖୁଛ, କେନ୍ତା କରି ଭୁଲବ? ଏନ୍ତା କରବ ବୋଲେ ତ କେବେ ଭୁଲି ନାଇଁ ପାର ଭାଇ। ଇ ଭୁରକୁଟି କରବ ବୋଲେ ତମେ ଆଉ ଇମୋସନାଲ ହେଇଯିବ, ଆଉ ତାର୍ କଥା ମାନେ ତମକେ ମନେ ପଡ଼ବା। ତମେ ଯେତେ ଭୁଲମି, ଭୁଲମି, ଭୁଲମି ବୋଲୁଥିବ, ଚାଲ କେବେ ନାଇଁ ଭୁଲି ପାର, ହେଲା। ମୁଇଁ ତମକେ କଥାଟେ କହୁଛେଁ, ତମେ ଯେନ୍ ପ୍ରଥମରୁ ଦଶମ ତକ୍ ଯେନ୍ ଟିକେ ଅଧେ ଯେନ୍ ପଢ଼ିକରି ଆଇସିଥିଲ, ସେଟା ତମେ ଟିକେ ଅଧେ ଯେନ୍ ଜାନିଛ, ସେଟାକେ ତମକେ ଭୁଲ ବୋଲେ ତମେ ଭୁଲି ପାରବ କେଁ? ଆରେ ଭାଇ, ନାଇଁ ଭୁଲି ହୁଏ, ହେଲା। ତ ଆମକେ କାଣା କରବାର ଅଛେ? ତାକେ ଭୁଲବାର ନାଇଁ ନା, ତାର୍ ବାରେନେ ଭାବବାରଟାକେ ଟିକେ ଟିକେ କମ୍ କରବାର ଅଛେ। ପହଲା ତ ଆମକେ ତାର୍ ବାରେନେ ଭାବବାରଟା କମ୍ କରବାରକେ ଅଛେ ବୋଲେ ଆମକେ ଗୁଟେ କାମ କରବାର ପଡ଼ବା। ସେ କାମ ହଉଛେ, ପହଲା ତ ତମେ ତମର ଗ୍ୟାଲେରୀନେ ଯେତେ ବି ତାର୍ ଫଟୋ ଅଛେ, ସବୁ ଫଟୋକେ ଡିଲିଟ୍ କର। ଏବେ ଏଖା ଡିଲିଟ୍ କର। ଫଟୋ ଡିଲିଟ୍ କରବାକେ ତମର ଫାଟୁଛେ ବୋଲେ ତମର କିଛି ନାଇଁ ହୁଏନା, ତମେ ଭିଡ଼ିଓ ସ୍କିପ୍ କର ଆର୍ ପଲ। ଫଟୋ ଡିଲିଟ୍ କର। ଫଟୋ ଡିଲିଟ୍ କଲା ପରେ ତାର୍ ନମ୍ବର ଡିଲିଟ୍ କର। ହ୍ୱାଟ୍ସଅପ୍ ନେ ଅଛେ ବୋଲେ ହ୍ୱାଟ୍ସଅପ୍ ନେ ବ୍ଲକ୍ କର, ଇନଷ୍ଟା ନେ ବ୍ଲକ୍ କର, ଯେତେ ବି ସୋସିଆଲ ମିଡ଼ିଆ ନେ ତମେ ଫ୍ରେଣ୍ଡ ଅଛ ତାର୍ ନେ, ତମେ ସବୁ ନେ ତାକେ ବ୍ଲକ୍ କର। ତେବେ ଯେ ତାର୍ ବାରେ ନେ ତମେ ଭାବବାରଟା କମ୍ କରବ। ନାଇଁ ତ ତାର୍ ଫଟୋ ଦେଖୁଥିବ, ତାର୍ ନ୍ୟୁ ପୋଷ୍ଟ ଦେଖୁଥିବ, ତମକେ ବୋଲେ ବୁଝୁଛ ତ, ତମେ ସବୁ ଡିଲିଟ୍ କର। ଆରେ ଭାଇ, ସେ ତମର ଫିଲିଙ୍ଗସକେ ନାଇଁ ବୁଝଲା, ତମେ ତାର୍ ବାରେ ନେଇ କରି ତାକେ ଭାବି କରି ତମେ କାନ୍ଦବାର କାଏଁ ଦରକାର ଅଛେ? ସେ ତ ତମେ ଥିଲେ କି ନାଇଁ ଥିଲେ ତାର୍ କିଛି ନାଇଁ ଯାଏ, ତମେ ତାର୍ ବାରେ ନେଇ କରି କାଏଁ କାନ୍ଦୁଛ ତାକେ ଭାବି କରି? ଦୁନିଆ ନେ ତମେ ଏକା ଗୁଟେ ଲୋକ୍ ନାଇଁ ସେ ଯେ ତମର ଖାଲି ବ୍ରେକଅପ୍ ହେଇଛେ ବୋଲି କରି। 90% ଲୋକ୍ ଲଭ୍ ରେ ଫେଲୁଅର୍ ହେସନ୍। ହେ ବଚା କୁଚା 10% ଲୋକ୍, ସେମାନଙ୍କର କେନ୍ତା କେ ଆଡ଼ୁ ବିହା ବନ୍ଧା ହେଇଯାଏସି, ହେଟା ଛାଡ଼। ଯିବାର ଲୋକକେ କେବେ ରୋକେଇ ନାଇଁ ହୁଏ। ସ୍ୱୟଂ ଭଗବାନ ଆସଲେ ବି ତାକେ ରୋକବାକେ ଟ୍ରାଏ କଲେ ବି ସେ ରୋକି ନାଇଁ ପାରେ। ଆର୍ ତମେ ଭାବୁଛ ଯେ ତମେ ତାର୍ ବାରେ ଭାବୁଛ, ଆଜି ନାଇଁ ହେଲେ କାଲକେ ଆସବା ବୋଲି, ତମେ ଭୁଲ ଭାବୁଛ। ଘରେ ବସିଥିବ, ନାଇଁ ଖାଇବ, ନାଇଁ ପିଇବ, ତାର୍ କଥା ଭାବୁଥିବ, ଖଟେ ଶୁଇଲାଟେ ଶୁଇଥିବ ବୋଲେ ମିସ୍ ତ ଲାଗବା ନାଇଁ, ମିସ୍ କରବ। ଭାଇ, ବାହାରକେ ବାହାର ଭାଇ। ଭାଇ, କିଛି ୟୁନିକ୍ କର ତମେ, ୟୁନିକ୍ କର, ତାକେ ଦେଖେଇ ଦିଅ ତମେ କାଣା ଯେ। ତମର ଯେନ୍ ଏବେ ଯେନ୍ ହୁଲିଆ ଅଛେ, ଫାର୍ଷ୍ଟ ତ ସେ ହୁଲିଆକେ ଚେଞ୍ଜ କର। ତମର ଡ୍ରେସିଂ ସେନ୍ସକେ ତମେ ଚେଞ୍ଜ କର। ଭଲ୍ ଭଲ୍ ପ୍ୟାଣ୍ଟ ସାର୍ଟ ପିନ୍ଧ, ଭଲ୍ ହେଇଥ, ଡାନ୍ସ ଜାନିଛ ଡାନ୍ସ ଶିଖ, ଡ୍ରଇଂ ଜାନିଛ ଡ୍ରଇଂ ବନ, ଫ୍ୟାମିଲି ସାଙ୍ଗେ ଟାଇମ୍ ସ୍ପେଣ୍ଡ କର। ସତେ ଗୁଟେ ସପ୍ତାହ ଭିତରେ ନାଇଁ ଭୁଲଲ ବୋଲେ ମୁଇଁ 100% ଗ୍ୟାରେଣ୍ଟି ଦଉଛେ। ନିଜକେ ଲଭ୍ କର, ନିଜକେ ଲଭ୍ କରବ ବୋଲେ ଦୁନିଆ ତମକେ ଲଭ୍ କରବ। କାଲି ଆସଲା ଭାଙ୍ଗାର ବାଲି ତମକେ ତମର ଲାଇଫକେ ବରବାଦ କରିକେ ପଲେଇ ଯିବା। ଟାଇମ୍ ମିଲଲେ ଭଗବାନକେ thank you ଗୁଟେ କହେବ କି ତମର ବ୍ରେକଅପ୍ ହେଲା ଯେ। ତମକେ ଜଣା ଅଛେ କି ନାଇଁ? ତମକେ ଗୁଟେ ଇଟା ଶିକ୍ଷା, କିଛି ନୂଆ କରବାର ଲାଗି। ଆର୍ ତମେ କିଛି ନୂଆ ନାଇଁ କରବାର, ଘରେ ଥିବ, ତାର୍ ବାରେ ଭାବୁଥିବ କାଁ? କର ଭାଇ, ଆଗେ ବଢ଼, ଆଗେ। ମୁଇଁ କହେଲି ପରେ ନିଜକେ ଲଭ୍ କର, ତାରନୁ ବେଟର ଦେନ୍ ବେଟର ତମକେ ମିଲିଯିବା। ସତ୍ କହୁଛେଁ ହେଲା। କେବେ କାର୍ ମନକେ କିଣି ନାଇଁ ହୁଏ କି କିଏ କେବେ କାହାକେ 100ରୁ 100% ଲଭ୍ ବି ନାଇଁ କରିପାରେ। ଆଉ ଯିଏ କରସି, ସେଟା ଆଉ କିଏ ନାଇଁ ସେ, ସେଟା ତମର ମା ବାପା। ତମେ ତମର ମା ବାପାର ଲାଗି କିଛି ଗୁଟେ କର। Most, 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 most important fact ଜାଣ, ଲଭ୍ ଆଉ ବ୍ରେକଅପ୍ କାଏଁ ଯେ ହେସି? ଲଭ୍ ଆଉ ବ୍ରେକଅପ୍ କାଏଁ ଯେ ହେସି ଜାଣିଛ କାଁ? ମାଇଣ୍ଡକେ ମ୍ୟାଚୁର କରବାର୍ ଲାଗି ଲଭ୍ ହେସି ଆଉ ବ୍ରେକଅପ୍ ବି ହେସି। ଏବେ କାଣା କି ଇ ଫିଲ୍ଡର କିଙ୍ଗ ହଉଛ ତମେ, ଏବେ ଆଗେ ଜାଣା ବି କରବ କି ନି, ପୁରା ଭାବି ଚିନ୍ତି କରି କରବ। ଆଉ ତମକେ କି ନି ବୋଲେ ତମେ ହିରୋ ହେଇଗଲ, ତମକେ ଏବେ ଦୁଖୀ ହେବାର ନାଇଁ ନା, ତମକେ ଏବେ ଦୁଖୀ ହେବାର ନାଇଁ ନା। ସବକର ସାଙ୍ଗେ ଇଟା ହେସି, ତମର ସାଙ୍ଗେ ବୋଲେ ନାଇଁ, ତମର ସାଙ୍ଗେ ହେବାର ଥିଲା, ହେଇଗଲା, ଛାଡ଼, ତାକେ ଭୁଲି ଯାଅ, ଆଗେ ବଢ଼, ବହୁତ କିଛି ପାଇବ ଆଗେ। ବୁଝଲ ତ ମୋର୍ କଥା? ମୁଇଁ ଏତ୍କି ଏକା କହେମି ନା, ଆଗେ ତମର ଇଚ୍ଛା, ତମେ ଜାଣା କର। ତ ଭିଡ଼ିଓ କେନ୍ତା ଲାଗଲା? ଆଗେ ସେୟାର କର, ତମର୍ ସାଙ୍ଗମନକେ ବି ଦେଖ, ଯାର୍ ବ୍ରେକଅପ୍ ହେଇଛେ, କିଛି ଗୁଟେ ଶିଖୁତ୍ ମୋର୍ ଭିଡ଼ିଓ ନୁ ଜାନବେ ବଲେ ଜାନବେ। ଏତ୍କି ଏକା ମୋର୍ ଜ୍ଞାନ ତମକେ ଦେବାର୍ ଥିଲା ନା। Thank you.